ଗୁଡ୍ ଇଭିନିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜି ଗୁଟେ ଆମେ ସୁଇଟ୍ କର୍ଣ୍ଣର ରେସିପି ବନାମା। ଚିଲି ସୁଇଟ୍ କର୍ଣ୍ଣ ବଏଲେ ବି ଚଲବା, କ୍ରିସ୍ପି ଚିଲି ସୁଇଟ୍ କର୍ଣ୍ଣ ବଏଲେ ବି ଚଲବା, ଆପଣମାନଙ୍କର ଇଚ୍ଛା, ଜାଣା ବୋଲି ପାରନ୍ ଆପଣମାନେ। ବାକି ବହୁତ ଟେଷ୍ଟି ଲାଗ୍ସି ଆଉ ଚଟପଟା ଲାଗ୍ସି। ପାର୍ଟି ଫାର୍ଟିରେ ତ ପ୍ରାୟ ଷ୍ଟାର୍ଟରରେ ମିଲସି ସୁଇଟ୍ କର୍ଣ୍ଣର ଯେନ୍ ବି ଆଇଟମ୍ ମାନେ, କ୍ରିସ୍ପି ସୁଇଟ୍ କର୍ଣ୍ଣ ବୋଲୁନ୍ କି ଚିଲି ସୁଇଟ୍ କର୍ଣ୍ଣ ବୋଲୁନ୍, ଅଲଗା ଅଲଗା ଆଇଟମ୍ ମାନେ ମିଲସି। ଆମେ କ୍ରିସ୍ପି ଚିଲି ସୁଇଟ୍ କର୍ଣ୍ଣ ବନାମା ଆଉ ବହୁତ ଟେଷ୍ଟି ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି, ମତେ ସୁଇଟ୍ କର୍ଣ୍ଣ ଏକା ବହୁତ ଭଲ୍ ଲାଗ୍ସି। ଆମେ ସିଝେଇ କରି ବି ପ୍ରାୟ ସୁଇଟ୍ କର୍ଣ୍ଣ ଖାଏସୁଁ, ସୁଇଟ୍ କର୍ଣ୍ଣର ଚାଟ୍ ବି ବନାସି ମୁଇଁ। ଆଉ ମୋର୍ ଷ୍ଟାଇଲ୍ରେ ଦେଖୁନ୍ ଆମେ କେନ୍ତା କରି ବନାମା ଯେ ବହୁତ ଟେଷ୍ଟି ଲାଗ୍ସି, ୟମ୍ମି ଲାଗ୍ସି। ଆଉ କଥା ହେମା ମୋର୍ ହଜବେଣ୍ଡ ସାଙ୍ଗେ, ତାକର୍ ବି ବହୁତ ପସନ୍ଦ ଏ ସୁଇଟ୍ କର୍ଣ୍ଣ, ତାହାକୁ ବି ପସନ୍ଦ ଲାଗ୍ସି। ଚାଲୁନ୍ କିଚେନ୍‌କେ ଯିମା, ବନାମା ଆଉ ଟେଷ୍ଟ କର୍ମା ୟମ୍ମି ୟମ୍ମି ଆମର୍ ଟେଷ୍ଟି ବାଲା ଚିଲି ସୁଇଟ୍ କର୍ଣ୍ଣ। ଚାଲୁନ୍ ଆଉ କଥା ବି ହେମା ମୋର୍ ହଜବେଣ୍ଡ ସାଙ୍ଗେ, ହେଲେ ଟେଷ୍ଟ କରାମା କେନ୍ତା ଲାଗୁଛେ ଯେ। ଖାଲି ତ ଖାଏଲେ ନି ହୁଏ ନା ଫ୍ରେଣ୍ଡ ମାନେ, ସେ ବି ଟେଷ୍ଟ କରବେ ଆଉ ବତାବେ ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ଆମର୍ କ୍ରିସ୍ପି ଚିଲି ସୁଇଟ୍ କର୍ଣ୍ଣ। ଆଉ ଆପଣମାନେ ଦେଖିବେ ଆର୍ ମଜା ନେବେ, ଆଉ ଟେଷ୍ଟ ତ କରି ନି ପାରନ୍, ଆପଣମାନେ ନିଜେ ଘରେ ବନଉନ୍ ଆର୍ ମଜା ନେବେ। ମୋର୍ ପ୍ରୋସିଜର୍ ଦେଖେ ବନେଇ ଦେଖୁନ୍, ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ଆମର୍ କ୍ରିସ୍ପି ଚିଲି ସୁଇଟ୍ କର୍ଣ୍ଣ ଲାଗି ଆମେ ଇଟା ସୁଇଟ୍ କର୍ଣ୍ଣ ମୁଇଁ ଉଚଲେ ଦେଇଛେଁ। ଆମର୍ ପାଏନ୍ ବି ବସେଇ ଦେଇଛେଁ ମୁଇଁ, ଫୁଟିଗଲାନ ଦେଖୁନ୍। ଇ ସବୁ ସୁଇଟ୍ କର୍ଣ୍ଣକେ ପକେଇଦେମା, ଟିକେ ବଏଲ୍ କରିଦେମା ଆମେ। ଟିକେ ନୁନ୍ ପକେଇଦେମା ଏଥିରେ। ଭେଦିଥିବା ଭିତରକେ ନୁନ୍ ଟିକେ ଭେଦଲେ ଭଲ୍ ଲାଗ୍ସି। ଫେର୍ ପଛେ ଆମେ ଦେମା, ହେ ହିସାବେ ନୁନ୍ ପକାବେ। ଟିକେ ଖାଲି ଭେଦବାର୍ ଲାଗି ଦେମା ଆମେ, ପଛେ ଫେର୍ ଟେଷ୍ଟ ହିସାବେ ନୁନ୍ ଦେମା ଆମେ ହେତ୍କି। ଆଉ ଇଟା ସିଝି ଯାଉ, 10 ମିନିଟ୍ ଯେ ସିଝେଇ ଦେମା। ସୁଇଟ୍ କର୍ଣ୍ଣ ତ ଜଲ୍ଦି ସିଝି ଯାଏସି। ସିଝି ଗଲା ପରେ ଦେଖମା ଆମେ କାଣା କର୍ମା ଯେ। ଆର୍ କାଣା କାଣା ଇନଗ୍ରିଡ଼ିଏଣ୍ଟସ୍ ନେମା ଆମେ ଟିକେ ଦେଖିଦେମା ଫ୍ରେଣ୍ଡ ମାନେ। ଇଟା ଟିକେ ଧନିଆ ପତର୍ ନେଇଛେଁ ମୁଇଁ, ଧୁଇ ଦେଇଛେଁ। ଦୁଇଟା ପିଆଜ ନେଇଛେଁ ଦେଖୁନ୍। ଆଉ ଇଟା ଗୁଟେ ଟମାଟୋ ଏ, ଛୋଟ୍ଟା ଗୁଟେ, କଞ୍ଚା ମିର୍ଚା ଦୁଇଟା ଏ, ଛୋଟ୍ ଛୋଟ୍ଟା, ଆଉ ଗୁଟେ କ୍ୟାପ୍ସିକମ୍ ନେଇଛେଁ। ଇଟା ହଲ୍ଦି ଟିକେ ପକାମା ଆମେ, ଆଉ ଇଟା ନୁନ୍ ଏ, ନୁନ୍ ଟିକେ ପକାମା। ଆଉ ଇଟା ଆରାରୁଟ୍ ପାଉଡର୍ ଏ, ଆରାରୁଟ୍ ପାଉଡର୍ ଟିକେ ପକାମା। ଇଟା ଚାଉଲ୍ ଚୁନା ଏ, ଚାଉଲ୍ ଚୁନା ଟିକେ ପକାମା। କ୍ରିସ୍ପି ହେସି ତ ଚାଉଲ୍ ଚୁନା, ଆରାରୁଟ୍ ପାଉଡର୍ ପକାଲେ। ଆଉ ଇଟା କାଶ୍ମୀରୀ ରେଡ୍ ଚିଲି, ଏଇଟା ଟିକେ ପକାମା। ଆଉ ଇଟା ଚିକେନ୍ ମସଲା ଏ, ଇଟା ଟିକେ ପକାମା। ଆଉ ଆମେ ଟମାଟୋ ସସ୍ ଟିକେ ପକାମା। ଫ୍ରେଣ୍ଡ ମାନେ, ଆମର୍ ଯାହା କ୍ୟାପ୍ସିକମ୍ ଆଉ ଇଟା ଯେନ୍ ଗ୍ରୀନ୍ ଚିଲି, ଟମାଟୋ ସବୁ ଇଟା ଆମେ ଇହାଦେ କାଟିଦେମା। ଇଟା ଆମର୍ ସୁଇଟ୍ କର୍ଣ୍ଣ ଏ, ଆଉ ଇଟାକେ ମୁଇଁ ବଏଲ୍ କରିଦେଇଛେଁ, ଛାନି କରି ରଖିଦେଇଥିନି ଟିକେ, ଦେଖୁନ୍। ଆଉ ଇହାଦେ ଆମେ ଯାହା ଯାହା ଇନଗ୍ରିଡ଼ିଏଣ୍ଟସ୍ କହିଥିନି, ସବୁ ପକେଇଦେମା ଏଥିରେ। ଇଟା ଦେଖୁନ୍, ଇଟା ଚାଉଲ୍ ଚୁନା ଏ, 2-3 ଚାମଚ ଚାଉଲ୍ ଚୁନା ପକାମା ଆମେ। ବେଶୀ ନି ପକଉ, 2-3 ଚାମଚ। କ୍ରିସ୍ପି କରସି କିନି ଚାଉଲ୍ ଚୁନା, ହେଥିଲାଗି 2 ଚାମଚ ବାଗିର୍ ପକାମା ଆମେ। ଆପଣମାନେ ଜହ ସୁଇଟ୍ କର୍ଣ୍ଣ ନେଇଥିବେ ବେଲେ ଜହ ବି ପକାଲେ ଚଲବା। ଆମେ ଏତ୍କି ପକାମା ନ ଚାଉଲ୍ ଚୁନା। ଆଉ ଆରାରୁଟ୍ ପାଉଡର୍ ଫିର୍ ପକାମା କିନି, ହେଥିର୍ ଲାଗି ଆପଣମାନଙ୍କର୍ ନ ଆରାରୁଟ୍ ପାଉଡର୍ ନି ଥିବା ବେଲେ ମଇଦା ଟିକେ ପକାଲେ ବି ଚଲବା କି କର୍ଣ୍ଣଫ୍ଲୋର୍ ଟିକେ ପକାଲେ ବି ଚଲବା। ଆଉ ଚୁନା ନି ଥିଲେ ବି ଯେନ୍ଟା ପକାଲେ ବି ଚଲବା, କିଛି ନି ହୁଏ। ଇଟା ଆରାରୁଟ୍ ପାଉଡର୍ ପକେଇଦେମା ଆମେ 2 ଚାମଚ। ଦେଖୁନ୍, ନୁନ୍ ତ ଆମେ ସିଝାଲା ବେଲେ ଦେଇଛୁଁ, ହେଥିର୍ ଲାଗି ନୁନ୍ ଆମେ ବେଶୀ ନି ପକଉନ ଇହାଦେ, ଜଷ୍ଟ ଟିକେ ପକାମା ନ। ମୋର୍ ଥି ଲାଗିଛେ ନୁନ୍, ମୁଇଁ ଟେଷ୍ଟ କରିଥିନି ଦୁଇଟା ଦାନା ତ, ବେଲେ ଜହ ନୁନ୍ ଦେଇଦେମା ବେଲେ ଫେର୍ ନୁନିଆ ହେଇଗଲେ ଭଲ୍ ନି ଲାଗେ, କାଏଁ ଲାଭ ବନେଇକରି। ଆଉ ଇହାଦେ ହଲ୍ଦି ଟିକେ ପକାମା ଆମେ। ହଲ୍ଦି ଟିକେ ପକାଲେ ଭଲ୍ ସୁନ୍ଦର ଦିଶସି, ୟେଲୋ ୟେଲୋ କଲର୍ ହେସି। ଟିକେ ପକେଇଦେମା। ଆଉ ଆମର୍ ଇଟା କାଶ୍ମୀରୀ ରେଡ୍ ଚିଲି ପାଉଡର୍ ଟିକେ ପକାମା ଆମେ, ଅଧା ଚାମଚ ବାଗିର୍ ପକାମା, କମ୍ ପକାମା, ବେଶୀ ନି ପକଉଁ, ରାଗ୍ କଲେ ବି ଭଲ୍ ନି ଲାଗେ। ଏତ୍କି ପକାମା ନା। ଆଉ ଇଟା ଆମର୍ ଚିକେନ୍ ମସଲା, ଏଭରେଷ୍ଟର ଚିକେନ୍ ମସଲା ଅଧା ଚାମଚ ପକାମା ଆମେ। ଦେଖୁନ୍, ଭଲ୍ ଲାଗ୍ସି ଚିକେନ୍ ମସଲାର ଫ୍ଲେଭର, ମତେ ତ ଭଲ୍ ଲାଗ୍ସି। ଆପଣମାନଙ୍କୁ ଯଦି ଚାଟ୍ ମସଲାର ଫ୍ଲେଭର ଭଲ୍ ଲାଗ୍ସି ବେଲେ ଇନ ଆପଣମାନେ ଚାଟ୍ ମସଲା ଟିକେ ଆଡ଼୍ କରିପାରବେ, ଆଉ ଟିକେ ସେ କାଲା ନମକ ବି ଆଡ଼୍ କରିପାରବେ। ଆଉ ଇଟାକେ ଭଲ୍ସେ ହାତେ ଏନ୍ତା ମିଶେଇ ଦେମା। ଦେଖୁନ୍, ସବୁ କୋଟ୍ ହେଇଯିବା ଯେନ୍ତା। ଏଦେ ଦେଖୁନ୍, ଦେଖୁନ୍। ଆମରଟା ପୁରା ଶୁଖା ଶୁଖା ହେଇଛେ ଦେଖୁନ୍। ଆଉ ଆପଣମାନେ ଏଥିରେ ଚାହେଲେ ଟିକେ ବାଗିରି ଚାମଚେ କି 2 ଚାମଚ ପାଣି ଆଡ଼୍ କଲେ ବି ଚଲବା। ଆଉ ଯଦି ପୁରାପୁରି ଉଦା ଉଦା ଅଛେ ବେଲେ ନି ଆଡ଼୍ କଲେ ଚଲବା। ଆମରଟା ପୁରା ଶୁଖା ଅଛେ, ଆମେ 2 ଚାମଚ ବାଗିରି ପାଣି ଆଡ଼୍ କର୍ମା, ବେଶୀ ଆଡ଼୍ ନି କରୁଁ। 1 ଚାମଚ କି 2 ଚାମଚ ପାଣି ଆଡ଼୍ କରିଦେମା, ଏଇଟା ଟିକେ ଲଟପଟା ହେବା ବାଗିର୍। ଦେଖୁନ୍, ଏନ୍ତା ଲଟପଟା ହେଇଯିବା, ହେତ୍କି ନ ଆଡ଼୍ କର୍ମା, ଜହ ଆଡ଼୍ ନି କରୁ ଆମେ। ଆପଣମାନଙ୍କରଟା ଲଟପଟା ହେଇଥିବା ବେଲେ ଆଡ଼୍ ନି କରବେ, ଆଉ ଏନ୍ତା ଶୁଖା ଶୁଖା ଥିବା ବେଲେ ଟିକେ ଆଡ଼୍ କରବେ। ଦେଖୁନ୍, ଇହାଦେ କେନ୍ତା ଲଟପଟା ହେଲା ଦେଖୁନ୍। ଏଟାକେ ତାପରେ ଆମେ ଛାନି ଦେମା ତେଲ୍ ବସେଇ କରି। ମୁଇଁ ତେଲ୍ ବସେଇ ଦେଇଛେଁ, ଦେଖମା ଚାଲୁନ୍ ଏନକେ। ଏଦେ ଦେଖୁନ୍ କେନ୍ତା ବଢ଼ିଆ ହେଲା ଦେଖଲେ। ଏଟା ମୁଇଁ କଢ଼େଇ ବସେଇ ଦେଇଛେଁ ଦେଖୁନ୍, ଆଉ ତେଲ୍ ବି ଦେଇ ଦେଇଛେଁ ଏଥିରେ। ଆଉ ଆମର୍ ଇ ସୁଇଟ୍ କର୍ନକେ ଆମେ ଟିକେ ଟିକେ ଛାନମା। ମନେ ରଖବେ, ଏଇଟା ଗୁଟେ ଇମ୍ପୋର୍ଟାଣ୍ଟ ଷ୍ଟେପ୍ ଏ। ତେଲ୍ ପୁରାପୁରି ବିଲକୁଲ ସିମ୍ରେ ଥିବା, ହାଇରେ ନି ଛାନବେ, ଫୁଟବା ଆଉ ପୁରା ପପ୍ ହେବା ବେଲେ ଯେତେବେଲେ ପୁରା ସବୁଆଡ଼େ ଛିଚରିବା ବେଲେ କେତେବେଲେ ଦିହିକେ ମୁଡ଼କେ ଛିଚରି ପାରବା। ହେତିଲି ପୁରା ସିମ୍ରେ ଥିବା ଆଉ ଆମେ ଛାନମା। ଆଉ ଫେର୍ ଭି ଯଦି ଆପଣମାନଙ୍କଟା ଫୁଟୁଛେ ବେଲେ ଆପଣମାନେ ଇତାର ଉପରେ ଗୁଟେ ତାୱା କି ଗୁଟେ ଜାଣା ବି ଢାପି ଦେବେ, ତାର ଉପରେ ଖାଲି ତୁଲା ଢାପି ଦେବେ। ଦେଖୁନ୍, ମାନେ ଇହାଦେ ଟିକେ ଆମେ ଉଲ୍ଟେ ଉଲ୍ଟା ଦେମା ଟିକେ ଇଟା ଆମର୍ ସୁଇଟ୍ କର୍ନକେ। ଆପଣମାନେ ଚାହେଁବେ ବେଲେ ଏନ୍ତା ଛାନି କରି ବି ଖାଇ ପାରବେ, ଇଟା ବି ବହୁତ ଟେଷ୍ଟି ଲାଗ୍ସି। ଇଟାକେ ଏନ୍ତା ଛାନି ସାରଲା ପରେ ଏଥିରେ ଟିକେ ପିଆଜ ଟିକେ, ଟିକେ ଚାଟ୍ ମସଲା ଆଉ ଧନିଆ ପତର ସବୁ ପକେଇ କରି ବି ଖାଇଲେ ବହୁତ ଟେଷ୍ଟି ଲାଗ୍ସି। ହେନ୍ତା ବି ଆପଣମାନେ ଖାଇ ପାରବେ, କ୍ରିସ୍ପି କର୍ନ ହେଟା ଖାଲି। ଆଉ ତାରପରେ ଆମେ ଚିଲି ବନାମା, ଆପଣମାନଙ୍କର ଯେନ୍ତା ଇଚ୍ଛା ହେବା ସେନ୍ତା ଇଟା ଖାଇ ହେବା। ଇଟା ଆମର୍ ହେଇଗଲାନ, ଇହାଦେ ଆମେ କାଢ଼ି ଦେମାନ ଇଟାକେ। ଦେଖୁନ୍, କେନ୍ତା ପୁରା ଦାନା ମୋତି ଦାନା ବାଗିର୍ ହେଇଛେ, ପୁରା ସୁନ୍ଦର। ଏନ୍ତା ଏତ୍କି ଆମେ ଛାନମା ଇଟାକେ। ମୁଇଁ ତାୱାରେ ରଖି ଦଉଛେଁ ଛାନି କରି, ଆପଣମାନେ ଯେନ୍ଥିରେ ରଖବେ ଚଲବା। ଏକେ ଆମେ ଛାନି ଦେମା ଇଟା। ଦେଖୁନ୍, ଆମର୍ ଯାହା ବାକି ଅଛେ ସବୁ ପକେଇଦେମା। ଦେଖୁନ୍, ଏନ୍ତା ସିମ୍ରେ ରଖବେ ଇଟା, ସୋର୍ ରଖିଥିବେ ଆପଣମାନେ। ଆଉ ଫ୍ରେଣ୍ଡମାନେ ଦେଖୁନ୍, ଆମର୍ ସବୁ ତ ଏଦେ କର୍ନ ଦେଖୁନ୍ ରେଡ଼ି କରିଦେଲିନ, ମୁଇଁ ଛାନିଦେଲିନ ଦେଖୁନ୍ ସବୁ। ଆଉ ତେଲ୍ ବି ଟିକେ ଅଛେ କଢ଼େଇରେ, ଆମେ ଇ କଢ଼େଇରେ ବନେଇଦେମାନ। ଆଉ ଇହାଦେ ଆମେ ପୁରା ହାଇରେ ବନାମା। ପହେଲା ଆମେ ଆମର୍ ମିର୍ଚା ପକେଇଦେମା, ଯେନ୍ ଟିକେ ମିର୍ଚା ନେଇଥିନା, ଆଉ ପିଆଜ ବି ପକେଇଦେମାନ। ସବୁ ପିଆଜ ପକେଇଦେମା ଆମେ। ଇଟାକେ କିଛି କରବାର୍ ନିନ ବେଲେ ପିଙ୍କ କି ବ୍ରାଉନ୍ ଭାଜବାର୍ ନିନ, ଇଟା ଏନ୍ତା କଞ୍ଚା କଞ୍ଚା ହିଁ ରହେଲେ ଭଲ୍ ଲାଗ୍ବା, ଟେଷ୍ଟି ଲାଗ୍ବା। ଆପଣମାନେ ତ ବନଉଥିବେ ଚିଲି, କେନ୍ତା ବନାସନ୍ ଜାଣିଥିବେ, ଇଟା ଏନ୍ତା କଞ୍ଚା କଞ୍ଚା ହିଁ ଖାଏସନ୍। ଦେଖ, ପିଆଜ ବି ହେଇଗଲାନ। ଇହାଦେ ଆମର୍ କ୍ୟାପ୍ସିକମ୍ ଆର୍ ଟମାଟୋ ବି ପକେଇଦେମା ଆମେ। ଖାଲି ଆମର୍ ଇ ଧନିଆ ପତର୍ ରଖମା ଆମେ, ଧନିଆ ପତର୍କେ ଲାଷ୍ଟରେ ଦେମା। ଦେଖୁନ୍, ବାକି ସବୁ ପକେଇଦେମା ଆଉ ମିଶେଇଦେମା। ଆମର୍ ନୁନ୍, ହଲ୍ଦି ଆଉ ରେଡ୍ ଚିଲି ପାଉଡର ଟିକେ, ଚିକେନ୍ ମସଲା ଟିକେ ସବୁ ପକେଇଦେମା। ବେଶୀ ବେଶୀ ନି ପକଉନୁ, ନୁନ୍ ତ ଆମେ ପକେଇଛୁ। ହେତି ଇଥି ଯେତେ ଲାଗ୍ବା ସେ ହିସାବେ ନୁନ୍ ପକାମା। ଆଉ ଆମେ ଟିକେ ଟମାଟୋ ସସ୍ ବି ଦେମା କିନି, ହେତିଲେ ବେଶୀ ନୁନ୍ ନି ପକାବେ। ଆପଣମାନେ ବେଶୀ ନେବେ ବେଲେ ବେଶୀ ପକାବେ, ଆପଣମାନଙ୍କର ହିସାବେ ନୁନ୍ ପକାବେ ଆପଣମାନେ। ଆଉ ନୁନ୍ ଚିନି ତ ହେଟା ସବୁ ନିଜର ହିସାବେ ପକାବାରଟା ଏ। ହଲ୍ଦି ଟିକେ ପକେଇଦେମା। ରେଡ୍ ଚିଲି ପାଉଡର ଟିକେ ପକାମା, ଆମେ ହେତିରେ ଟିକେ ଦେଇଥିନା। ଏଟା କାଶ୍ମୀରୀ ରେଡ୍ ଚିଲି, ବେଶୀ ରାଗ ନି ଲାଗେ, ଫେର୍ ବି ବେଶୀ ନି ପକଉଁ ଆମେ। ଆଉ ଏଟା ଚିକେନ୍ ମସଲା ଏ, ଚିକେନ୍ ମସଲା ଟିକେ ପକେଇଦେମା ଆମେ, ଅଧା ଚାମଚ ବାଗିର୍ ପକାମା। ଓକେ, ଭଲ୍ କରି ମିଶେଇ ଦେମା। ଦେଖ କି 2 ଚାମଚ ପକାମା, ଟିକେ ଭଲ୍ ଲାଗ୍ସି ଟେଷ୍ଟ ଟମାଟୋ ସସ୍ ଟିକେ ପକାଲେ। ସେତ୍କି ପକାମା, ହେଇଯିବା। ଏଟାକେ ମିଶେଇ ଦେମା ଫ୍ରେଣ୍ଡ ମାନେ, ଆମର୍ ସସ୍କେ ଏଥିରେ। ଏଟା ରେଡ଼ି ହେଇଗଲା ଆମରଟା। ଇହାଦେ ଆମର୍ କର୍ନ ପକେଇଦେମା ନ ଆମେ। ଦେଖୁନ୍, ଆପଣମାନଙ୍କର ଇଚ୍ଛା ଯେତେ ପକାବେ ପକାବେ, ବାକିଟାକେ ଆପଣ ହେନ୍ତା ବି ବନେଇ କରି ଖାଇଲେ ଚଲବା। ମୁଇଁ ଟିକେ ରଖୁଛେଁ। ଆମର କ୍ରିସ୍ପି ସୁଇଟ୍ କର୍ନ ରେଡ଼ି ହେଇଗଲା ଫ୍ରେଣ୍ଡ ମାନେ। ଇହାଦେ ଧନିଆ ପତର ଟିକେ ପକେଇଦେମା ଏଥିରେ। ଟିକେ ଧନିଆ ପତର୍ ପକେଇଦେମା। ଆପଣମାନେ ବି ବନଉନ୍, ଏନ୍ଜୟ କରୁନ୍ ଏନ୍ତା କ୍ରିସ୍ପି ଚିଲି ସୁଇଟ୍ କର୍ନ, ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍ ଫ୍ରେଣ୍ଡ ମାନେ, ଆମେ କାଢ଼ିଦେମା ନୁ ଇ ପ୍ଲେଟ୍ରେ। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ କ୍ରିସ୍ପି ଚିଲି ସୁଇଟ୍ କର୍ନ ତ ରେଡ଼ି ହେଇଗଲା। ଇହାଦେ ଆମର୍ ବେହେରା ଆଜ୍ଞା ବି ତ ଘରେ ଅଛନ୍, ଇହାଦେ ଆଇଲେ ଜଷ୍ଟ। ତାହାକୁ ଟେଷ୍ଟ କରାମା, ପଚରାମା କେନ୍ତା ହେଇଛେ ଯେ। ମା ବେହେରା ଆଜ୍ଞା ପାସ୍କେ ଆଦେ ବସିଛନ୍ ବେହେରା ଆଜ୍ଞା। ବହୁତ ସୁନ୍ଦର ତ ଦିଶୁଛେ ଚିଲି ସୁଇଟ୍ସ କର୍ନ। ସୁନ୍ଦର ଦିଶୁଛେ, ଖାଇଲା ପରେ କହେମି କେନ୍ତା ଲାଗୁଛେ ଯେ। ବହୁତ ଭଲ୍ ଲାଗୁଛେ। ହେଁ? ଚିଲି ସୁଇଟ୍ସ କର୍ନ ବହୁତ ଭଲ୍ ଲାଗୁଛେ, ବହୁତ ଟେଷ୍ଟି। ସତେ କେଁ? ଗଲେ ଷ୍ଟାର୍ଟରରେ ଖିଆଯାଏ। ହଁ, କହୁଛ। ଆମେ ଯାଇଥିନା ଯେ ସେନେ ଖାଇଥିନା ନା? ହଁ। ହେତାନୁ ଏନ୍ତା ଲାଗୁଛେ କି ହେତାନୁ ଟିକେ କମ୍? ବହୁତ ଭଲ୍। ହେଁ? ତାନୁ ବି ଭଲ୍? ତାନୁ ବହୁତ ଭଲ୍ ଦିଶୁଛେ, ଭଲ୍ ଲାଗୁଛେ। ହେନ୍ତା ହେ? ତମର ଫ୍ରେଣ୍ଡ ମାନଙ୍କୁ କହ। ତମେ କହ। ଯେ ଘରେ ଘରେ ଏନ୍ତା ବନାବେ। ଆରୁ ତାର ମଜା ଉଠାବେ। ଚିଲି ସୁଇଟ୍ସ କର୍ନ କେନ୍ତା ଲାଗ୍ସି ଯେ, ଯେନ୍ ପଦ୍ଧତିରେ କହିଛ ସେ ପଦ୍ଧତିରେ ବନାବେ। ଆର୍ ଆମର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଠିକ୍, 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 ଠିକ୍। ଫ୍ରେଣ୍ଡ ମାନେ, ବେହେରା ଆଜ୍ଞା ଖାଉଛନ୍ ଚିଲି ସୁଇଟ୍ କର୍ନ, ଆଉ ମୁଇଁ ବି ଖାଇମି ଇହାଦେ, ତାପରେ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଦେଖଲେ ତ ଫ୍ରେଣ୍ଡ ମାନେ, ଆମେ କେନ୍ତା ବନାନା ଯେ ଆମର୍ କ୍ରିସ୍ପି ଚିଲି ସୁଇଟ୍ କର୍ନ। ଆପଣମାନେ ବି ବନଉନ୍, ଏନ୍ଜୟ କରୁନ୍, ବହୁତ ଭଲ୍ ଲାଗ୍ସି। ଆଉ ସୁଇଟ୍ କର୍ନ ତ ଭଲ୍ ହେ, ହେଟା ତ ଆପଣମାନେ ବି ଜାନିଛନ୍, ବଡି ଲାଗି ବି ଭଲ୍। ବନଉନ୍ ଆଉ ଖାଉନ୍, ଭଲ୍ ଲାଗ୍ସି। ଆଉ ଆମର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ, ହେଟା ତ ଆପଣମାନେ ଜାନିଛନ୍। ଆଉ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ।